ସମସ୍ତଙ୍କୁ ନମସ୍କାର, ସ୍ୱାଗତ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଡିଜିଟାଲ ଡାଏରୀକେ। ଆପଣମାନଙ୍କର ସହଯୋଗ ଆଉ ଆଶୀର୍ବାଦରୁ ଆଜି ଆମର ସବସ୍କ୍ରାଇବର 666 ହେଇଯାଇଛନ୍ ଆଉ 91,000 ଏବଭ୍ ଭିଡ଼ିଓ ଭ୍ୟୁଜ୍ ଅଛେ। ତ ଆଶା କରୁଛେଁ ଏଇଟା ବହୁତ ଜଲ୍ଦି ଆଗକେ ଗ୍ରୋଥ୍ କରବା। ଆଉ ଆଜି ଆମେ ଗୋଟେ ନୂଆ ଭିଡ଼ିଓ ଅପଲୋଡ଼ କରୁଛୁଁ ଆଉ ଏଇ ଭିଡ଼ିଓ ଜେନେରାଲ ନଲେଜ ଉପରେ ବେସ୍ କରୁଛେ। ତ ଆଜି ଆମେ ଜାନମା ଅଖଣ୍ଡ ଭାରତ ବିଷୟରେ, ଫଜଲ ଅଲି ଆୟୋଗ ଆଉ ରାଜ୍ୟ ପୁନର୍ଗଠନ ଉପରେ। ଏଇଟା ଆମର ଭାରତ ଉପରେ କିଛି ନଲେଜ ବଢ଼ବା, ସେଥିର୍ଲାଗି ମୁଇଁ ଭିଡ଼ିଓ ବନେଇଛେଁ। ଆଉ ଭିଡ଼ିଓ ଦେଖିବେ ପୁରା, ଆପଣ ବହୁତ ଜିନିଷ୍ ଜାନିପାରବେ। ଏଇଟା ଅଲଗା ଲାଙ୍ଗୁଏଜରେ ଅଛେ, ଇ ଭିଡ଼ିଓ ମାନେ ବନିଛେ, ବାକି ମୁଇଁ ଆମର ଲୋକାଲ ଲାଙ୍ଗୁଏଜରେ ଏଥିର୍ଲାଗି ବନଉଛେଁ ଯେ ସମସ୍ତେ ଜାନିପାରବେ। ଅଖଣ୍ଡ ଭାରତ ଯେନ୍ ଆପଣ ମ୍ୟାପ୍ ଦେଖୁଛନ୍, ବର୍ତ୍ତମାନ ଯେନ୍ ଅରେଞ୍ଜ କଲର୍ର ମ୍ୟାପ୍ ଦିଶୁଛେ ଆପଣକେ, ଇ ମ୍ୟାପ୍ରେ ଦେଖୁନ୍, ଆଫଗାନିସ୍ତାନ ଠାନୁ ନେଇକିରି ବର୍ମା ତକ୍, ଉପରେ ଚାଇନା ପାଖରୁ ନେଇକିରି ତଲେ ଶ୍ରୀଲଙ୍କା ତକ୍, ଏତ୍କି ଦୂର ତକ୍ ଭାରତର ଏରିଆ ଥିଲା, ଆଉ ଯେନ୍ଟାକି ଅଖଣ୍ଡ ଭାରତ କୁହାଯାଉଥିଲା। କିନ୍ତୁ ଧୀରେ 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 ଏଟା ଖଣ୍ଡ ଖଣ୍ଡ ହେଇକିରି ଏବର ସ୍ଥିତିରେ ରହିଯାଇଛେ। ଅଖଣ୍ଡ ଭାରତ ଯେନ୍ ଥିଲା, ପହେଲା ଯେତେବେଲେ ବ୍ରିଟିଶ ମାନେ ଶାସନରେ ଥିଲେ, ସେମାନେ କାଣା କଲେ, ଆଫଗାନିସ୍ତାନ ଏରିଆରୁ ତାଙ୍କର କିଛି ଖାସ୍ ଇନକମ୍ ନାଇଁ ହଉଥି, ତ ସେମାନେ ତାକେ ସେପାରେସନ୍ କରବାର୍ ଲାଗି 1893ରେ ଫାଷ୍ଟ କରି ସେମାନେ ଗୋଟେ ଲାଇନ୍ ଦେଲେ, ସେଟାକେ କହେସନ୍ ଡୁରଣ୍ଡ ଲାଇନ୍। ତ ଇ ଡୁରଣ୍ଡ ଲାଇନ୍ ବ୍ରିଟିଶର୍ସ ମାନେ ତିଆରି କଲେ, ଆଉ ଏଇଟା ତିଆରି କଲା ପରେ ଇଆଡ଼େ ଆଫଗାନିସ୍ତାନ ସେପାରେଟ୍ ହେଇଗଲା ଆଉ ଭାରତ ଇଆଡ଼େ ରହିଗଲା। ସେନ୍ତା 1935ରେ ଫେର୍ ଥରେ ଭାରତର କିଛି ଅଂଶ ପଲେଇଗଲା। 1935ରେ ବର୍ମା ସେପାରେଟ୍ ହେଇଗଲା। ଇ ଏରିଆଟା ଯେନ୍ ସେପାରେଟ୍ ହେଲା, ଏଟାକେ ବର୍ମା କୁହାଯାଏସି, ବର୍ତ୍ତମାନ ଏଟାକେ ମିଆଁମାର କୁହାଯାଉଛେ। ଆଉ ଇ ଏରିଆ ଏଇଟା ଦେଖୁନ୍ ଆପଣ, ଏଇଟା ସେପାରେଟ୍ ହେଇଗଲା। ତାପରେ ଫିର୍ 1947ରେ ଯେତେବେଲେ ଭାରତ ସ୍ୱାଧୀନ ହେଲା, ଭାରତ ସ୍ୱାଧୀନ ହେଲା ବେଲେ ଫେର୍ ଦୁଇଟା ଏରିଆ ଡିଭାଇଡ୍ ହେଇଗଲା। ଏଟା ପାକିସ୍ତାନ ବନାଗଲା, ଦୁଇଟା ଏରିଆ ଭାରତର ସେଠି ପଲାଲା। ଗୁଟେ ଆଡ଼େ, ୱେଷ୍ଟ ଆଡ଼େ ଯେନ୍ଟା ପଲାଲା, ସେଟା ୱେଷ୍ଟ ପାକିସ୍ତାନ ହେଲା, ଯେନ୍ ବେସ୍ରେ ବନିଥିଲା। ସେତେବେଲେ ଯେତେବେଲେ ମୁସଲିମ ମାନେ ଭାରତର ଯେନ୍ ଏରିଆରେ ବେଶୀ ରହୁଥିବେ, ସେ ଏରିଆକେ ପାକିସ୍ତାନ ବନାଯିବା ବୋଲିକିରି ଯେତେବେଲେ ଡିସାଇଡ୍ ହେଲା, ତ ଇ ଦୁଇଟା ଏରିଆ ପାକିସ୍ତାନ ଭାଗରେ ଯାଇଥିଲା। ଆଉ ଇଥିରେ ସିରିଲ ରେଡକ୍ଲିଫ୍ ଯେ ଥିଲେ, ସେଟାକେ ରେଡକ୍ଲିଫ୍ ଲାଇନ୍ କୁହାଯାଏସି। ପାକିସ୍ତାନର ପାର୍ଟିସନ୍ ଲାଇନ୍ ଯେନ୍ଟା ଥିଲା, ସେଟାକେ ରେଡକ୍ଲିଫ୍ ଲାଇନ୍ କୁହାଯାଏସି। ଆପଣ ଏବେ ଯେନ୍ ମ୍ୟାପ୍ ଦେଖୁଛନ୍, ଇ ମ୍ୟାପ୍ରେ ଲାଲ ଏରିଆ କିଛି ଅଛେ ଆର୍ ହଳଦିଆ ଏରିଆ କିଛି ଅଛେ, ରେଡ୍ ଏରିଆ ଆର୍ ୟେଲୋ ଏରିଆ। ଇ ରେଡ୍ ଏରିଆ ଯେନ୍ଟା ଅଛେ, ଏଇଟା ବ୍ରିଟିଶର୍ସ ମାନେ ଶାସନ କରୁଥିଲେ ଇ ରେଡ୍ ଏରିଆରେ। ତ ରେଡ୍ ଏରିଆରେ ବ୍ରିଟିଶର୍ସ ମାନଙ୍କର ଶାସନ ଥିଲା। ଆଉ ୟେଲୋ ଏରିଆ ଆପଣ ଯେନ୍ଟା ଦେଖୁଛନ୍, ୟେଲୋ ଏରିଆ ଥିଲା ଲୋକାଲ ରାଜା ମାନେ ବା ଆମର ଦେଶୀ ରାଜା ମାନେ ଯେନେ ଶାସନ କରୁଥିଲେ, ପ୍ରିନ୍ସଲି ଷ୍ଟେଟ୍ ଯେନ୍ଟା ଥିଲା, ସେଟା ୟେଲୋ ଏରିଆ ଥିଲା। ତ ବ୍ରିଟିଶର୍ସ ମାନେ ଯେତେବେଲେ ସ୍ୱାଧୀନ ହେଲା, ଇ ରେଡ୍ ଏରିଆ ସବୁ ଦେଇଦେଲେ ସ୍ୱାଧୀନ ହେଲା ପରେ, କିନ୍ତୁ ଇ ୟେଲୋ ଏରିଆର ଯେନ୍ ରାଜା ମାନେ ଥିଲେ, ତାଙ୍କୁ କହିଲେ, ତମେ ଆଇଦର ପାକିସ୍ତାନ ସାଙ୍ଗେ ମିଶି ପାର କିମ୍ବା ଇଣ୍ଡିଆ ସାଙ୍ଗେ ମିଶି ପାର କିମ୍ବା ନିଜେ ୟୁନିକ୍ ନିଜର ଗୁଟେ ଦେଶ ବନେଇ ପାର। ତ ଇଥିର୍ ଭିତରୁ ଇ ରାଜ୍ୟମାନଙ୍କୁ ଗଠନ କରିକିରି ରାଜ୍ୟମାନଙ୍କୁ ମିଶାବାର୍ ଥି, ମ୍ୟାପିଂ କରବାର୍ ଥି ଇଣ୍ଡିଆ ସାଙ୍ଗେ ତିନିଟା ଲୋକକେ ଦାୟିତ୍ୱ ଦିଆଗଲା ସେତେବେଲେ, ସର୍ଦ୍ଦାର ବଲ୍ଲଭ ଭାଇ ପଟେଲ, ଭି.ପି. ମେନନ ଆଉ ମାଉଣ୍ଟ ବେଟନ୍ ସର୍। ତ ଇ ତିନି ଲୋକକେ ଯେନ୍ ଦାୟିତ୍ୱ ଦିଆଗଲା, ଇ ତିନି ଲୋକ ଏଟାକେ ମ୍ୟାପ୍ କରବାର୍ ଦାୟିତ୍ୱ ନେଲେ। ସବୁ ଷ୍ଟେଟ୍କେ ସେ ବୁଲି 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 ତାଙ୍କର ସାଙ୍ଗେ କନସଲ୍ଟ କରିକିରି ସବୁ ଇଣ୍ଡିଆ ସାଙ୍ଗେ ମ୍ୟାପିଂ କରାଲେ। ବଟ୍ ତିନିଟା ଏନ୍ତା ଷ୍ଟେଟ୍ ରହିଗଲା ସେତେବେଲେ ଷ୍ଟେଟ୍, ଯେନ୍ଟାକି ଆପଣଙ୍କର ଫାର୍ଷ୍ଟ ଷ୍ଟେଟ୍ ହେଲା ହାଇଦ୍ରାବାଦ। ହାଇଦ୍ରାବାଦ ଯେହେତୁ ସେଣ୍ଟ୍ରାଲ ଏରିଆରେ ଥିଲା, ଇ ସେଣ୍ଟ୍ରାଲ ଏରିଆରେ ହାଇଦ୍ରାବାଦ ଥିଲା, ତ ଇ ସେଣ୍ଟ୍ରାଲ ଏରିଆରେ ହାଇଦ୍ରାବାଦ ନାଇଁ ଚାହୁଁଥେ ଯେ ଇଣ୍ଡିଆ ସାଙ୍ଗେ ମ୍ୟାପ୍ କରବାର୍ ଲାଗି, ସେ ଗୁଟେ ନିଜକେ ନିଜ୍ ୟୁନିକ୍ ରଖବାର୍ ଲାଗି ଚାହୁଁଥିଲା। ତ ସେତେବେଲେ ଇନ ନିଜାମ ଯେତେବେଲେ ନାଇଁ ଚାହିଁ, ଅପରେସନ୍ ପୋଲୋ ମାଧ୍ୟମରେ ଇ ହାଇଦ୍ରାବାଦକେ କ୍ୟାପଚର୍ କରାହେଲା ଆଉ ଇ ଇଣ୍ଡିଆରେ ମର୍ଜ କରିଗଲା। ଭାବୁନ୍, ଯଦି ଇ ସେଣ୍ଟ୍ରାଲ ଏରିଆରେ ଥାଇକିରି ଯଦି ଗୁଟେ ସେ ଅଲଗା ୟୁନିକ୍ ରହିଥିତା ବେଲେ ଇଣ୍ଡିଆ ଲାଗି ବହୁତ ପ୍ରୋବ୍ଲେମ୍ ଥିଲା। ତ ସେଥିର୍ଲାଗି ସେ ଧୀରେ ଧୀରେ ମ୍ୟାପ୍ କରିଗଲା। କିନ୍ତୁ ଇନେ କାଣା ହେଲା, ଇ ଯେନ୍ ଆପଣ ଇ ଯେନ୍ ଏରିଆ ଦେଖୁଛନ୍, ଇନେ ଜୁନାଗଡ଼ ବୋଲିକିରି ଗୁଟେ ଷ୍ଟେଟ୍ ଥିଲା। ଇ ଜୁନାଗଡ଼ ଷ୍ଟେଟ୍ରେ କାଣା ଥିଲା, ଇନେ ମୁସଲିମ ରାଜା ଥିଲା। ହିନ୍ଦୁ ପପୁଲେସନ୍ ଯେହେତୁ ବେଶୀ ଥିଲେ, ଇ ଜାଗାରେ ମୁସଲିମ ରାଜା ଥିଲା। କିନ୍ତୁ ଇତାର ମୁସଲିମ ରାଜାର ଇଣ୍ଟରେଷ୍ଟ କାଣା ଥିଲା, ଇ ପାକିସ୍ତାନ ସାଙ୍ଗେ ମିଶିଥିତା। ତ ପାକିସ୍ତାନ ରହେଲା ଇ ସାଇଡ଼୍ରେ। ତ ଇନେ ଯଦି ଫେର୍ ଗୁଟେ ନୂଆ ପାକିସ୍ତାନ ଏରିଆ କ୍ରିଏଟ୍ ହେଇଥିତା ବେଲେ ଇଣ୍ଡିଆ ଲାଗି ପ୍ରୋବ୍ଲେମ୍ ହେଇଥିତା। ତ ସେନେ ସର୍ଦ୍ଦାର ବଲ୍ଲଭ ଭାଇ ପଟେଲ କାଣା କଲେ, ଇ ଜାଗାରେ ଗୁଟେ ଜନମତ ଲାଗି ରେଫରେଣ୍ଡମ୍ କରାଗଲା, ଯେ ଲୋକଙ୍କର ମତାମତ ନିଆଗଲା ଯେ ଇମାନେ ଇଣ୍ଡିଆ ସାଙ୍ଗେ ମିଶବାର୍ ଲାଗି ଚାହୁଁଛନ୍ କି ପାକିସ୍ତାନ ସାଙ୍ଗେ ମିଶବାର୍ ଲାଗି ଚାହୁଁଛନ୍। ତ ଇନର୍ ଲୋକମାନେ ଜନମତ ଆକାରରେ ଇଣ୍ଡିଆ ସାଙ୍ଗେ ମିଶବାର୍ ଲାଗି ଦେଲେ, ତ ଇ ଏରିଆକେ ବି ମିଶେଇ ଦିଆଗଲା ଇଣ୍ଡିଆ ସାଙ୍ଗେ। କିନ୍ତୁ ଆଉ ଗୁଟେ ଷ୍ଟେଟ୍ ଯେନ୍ଟା ଥିଲା, ଯେନ୍ଟା ପ୍ରୋବ୍ଲେମ୍ କ୍ରିଏଟ୍ କରୁଥିଲା, ସେଟା ହେଲା ଜମ୍ମୁ ଆଣ୍ଡ କାଶ୍ମୀର। ଜମ୍ମୁ ଆଣ୍ଡ କାଶ୍ମୀରରେ ମୁସଲିମ୍ ପପୁଲେସନ୍ ବେଶୀ ଥିଲେ, ବଟ୍ ଇନେ ହିନ୍ଦୁ ରାଜା ଥିଲେ। ହିନ୍ଦୁ ରାଜା ଯେ ଥିଲେ, ସେ ଥିଲେ ହରି ସିଂ। ଆଉ ସେ ନିଜକେ ନିଜ୍ ଗୁଟେ ୟୁନିକ୍ ଷ୍ଟେଟ୍ ବନାବାର୍ ଲାଗି ଚେଷ୍ଟା କରୁଥିଲେ। ନିଜକେ ନିଜ୍ ୟୁନିକ୍ ଷ୍ଟେଟ୍ ବନାବାର୍ ଲାଗି ଚେଷ୍ଟା କରୁଥିଲେ, ଆର୍ ସେ କାହାରି ସାଙ୍ଗେ ମିଶବାର୍ ଲାଗି ନାଇଁ ଚାହୁଁଥାଇ। ତ ଯେତେବେଲେ ପାକିସ୍ତାନ କାଣା କଲା, ଜମ୍ମୁ ଆଣ୍ଡ କାଶ୍ମୀରକେ ତାର୍ ଆତଙ୍କବାଦୀମାନଙ୍କୁ ପଠେଇଦେଲା, ଆଉ ଆତଙ୍କବାଦୀମାନଙ୍କୁ ପଠାଲା ପରେ ଇ ଜାଗାରେ ସେ ଯୁଦ୍ଧ ଆରମ୍ଭ କରିଦେଲା। ହରି ସିଂ କାଣା କର୍ମି, କାଣା କର୍ମି କହିଲେ, ଆଉ ତାଙ୍କୁ ଯେତେବେଲେ କିଛି ବୁଦ୍ଧି ବଣା ହେଇଗଲା, ତାଙ୍କର କିଛି ରାସ୍ତା ଏକା ନାଇଁ ଦିଶଲା, ସେ ଜବାହରଲାଲ ନେହେରୁକୁ ଫୋନ୍ କରି କହିଲେ ଯେ ଯେହେତୁ ପାକିସ୍ତାନର ଆତଙ୍କବାଦୀ ସବୁ ପଶି ଆସିଛନ୍ ଆର୍ ମୋର୍ ରକ୍ଷା କରବାର୍ ଷ୍ଟେଟ୍କେ କ୍ଷମତା ନାଇଁନ, ଆର୍ ନିଜର ପରିବାର ବି ମତେ ଛାଡ଼ବାର୍ ଲାଗି ପଡ଼ବା, ତ ଆପଣ ଜମ୍ମୁ ଆଣ୍ଡ କାଶ୍ମୀରକେ ବଚଉନ୍। ତ ଯେତେବେଲେ ଜବାହରଲାଲ ନେହେରୁ ସର୍ଦାର ବଲ୍ଲଭ ଭାଇ ପଟେଲକେ କହିଲେ, ସର୍ଦାର ବଲ୍ଲଭ ଭାଇ ପଟେଲ ହରି ସିଂକୁ କହିଲେ ଯେ ଆମେ ତମକୁ କାଏଁଥିର୍ ଲାଗି ବଞ୍ଚାମୁ, କାଣା ରିଜନ୍ ଅଛି ଯେ ତମକୁ ଆମେ ବଞ୍ଚାମୁ? ତମେ ଗୁଟେ କାମ କର, ତମେ ପହେଲା ବିଲୟ ପତ୍ରରେ ସାଇନ୍ କର ଯେ ଆମେ ଇଣ୍ଡିଆ ସାଙ୍ଗେ ମିଶୁଛୁଁ, ଆମେ ଇଣ୍ଡିଆ ସାଙ୍ଗେ ମିଶବାର୍ ଲାଗି ଚାହୁଁଛୁଁ ବୋଲି ସେ ବିଲୟ ପତ୍ରରେ ସାଇନ୍ କର। ହରି ସିଂ ଯେନ୍ ସାଇନ୍ କରିଥିଲେ ବିଲୟ ପତ୍ର, ସେଟା 26 ଅକ୍ଟୋବର 1947ରେ ସାଇନ୍ କରିଥିଲେ। ତାପରେ ପରେ ସାଙ୍ଗେ ସାଙ୍ଗେ ମିଲିଟାରୀ ପଠାଗଲା। ମିଲିଟାରୀରେ ସେତେବେଲେ ସେନର୍ ବ୍ରିଗେଡ଼ିୟର ଥିଲେ ଉସ୍ମାନି, ଆଉ ସେ ବହୁତ ବୀରତ୍ୱର ସହିତ ଲଢ଼େଇ କରିଥିଲେ ସେ ଜାଗାରେ, ଆଉ ପାକିସ୍ତାନ ସେ ଜାଗା ଛାଡ଼ିଦେଲା। ତ ସେତେବେଲେ ତକ୍ ବି ପାକିସ୍ତାନ ବହୁତ ଭିତର ତକ୍ ପଲେଇ ଆସିଥିଲାନ, ଆଉ ସେ ବହୁତ ଜାଗା କ୍ୟାପଚର କରି ସାରିଥିଲା, ଯେନ୍ଟାକି ବର୍ତ୍ତମାନ ପାକିସ୍ତାନ ଅକୁପାଏଡ୍ କାଶ୍ମୀର ବୋଲି କୁହାଯାଏସି। 1947ରେ ଇଣ୍ଡିଆ ଯେତେବେଲେ ସ୍ୱାଧୀନ ହେଇଗଲା, ଇଣ୍ଡିଆ ସ୍ୱାଧୀନ ହେଲା ପରେ ଦେଖୁନ୍, ସାଙ୍ଗେ ସାଙ୍ଗେ 2-4 ମାସ ଭିତରେ ହିଁ ତାକେ ଗୁଟେ ଯୁଦ୍ଧ ଫେସ୍ କରବାର୍ ଲାଗି ପଡ଼ଲା। ସମ୍ବିଧାନ ଯେତେବେଲେ ଲାଗୁ ହେଲା 1950ରେ, ରାଜ୍ୟମାନକେ କାଣା କରାହେଲା, ଚାରିଟା ଭାଗରେ ବିଭକ୍ତ କରାହେଇଥିଲା। ସେ ଯେନ୍ ଚାରିଟା ଭାଗରେ ବିଭକ୍ତ କରାହେଲା, ପହଲା ହେଲା ବ୍ରିଟିଶ ପ୍ରୋଭିନ୍ସ, ଯେନ୍ ଏରିଆରେ, ଆପଣ ଯେନ୍ ଲାଲ ଏରିଆ ଦେଖୁଛନ୍ ମ୍ୟାପ୍ରେ, ଯେନ୍ ବ୍ରିଟିଶ ମାନେ ଶାସନ କରୁଥିଲେ, ତାକେ ବ୍ରିଟିଶ ପ୍ରୋଭିନ୍ସ ଏ କ୍ୟାଟାଗୋରୀରେ ରଖାଗଲା। ବି କ୍ୟାଟାଗୋରୀରେ ରଖାଗଲା ପ୍ରିନ୍ସଲି ଷ୍ଟେଟ୍, ବୋଇଲେ ଯେନ୍ ୟେଲୋ କଲର୍ର ଦେଖୁଛନ୍, ଯେନ୍ ରାଜାମାନେ, ଦେଶୀ ରାଜାମାନେ ଶାସନ କରୁଥିଲେ, ତାକେ କୁହାଗଲା ପ୍ରିନ୍ସଲି ଷ୍ଟେଟ୍। ଆଉ ଗୁଟେ ରଖାଗଲା ସି କ୍ୟାଟାଗୋରୀରେ କମିଶନରୀ। କମିଶନରୀ ମାନେ ଯେନ୍ ବଡ଼ ବଡ଼ ଟାଉନ୍ ଥିଲା, ଯେନ୍ ଜାଗାରେ ବ୍ରିଟିଶର୍ସ ମାନେ ନିଜ ଶାସନ କରୁଥିଲେ, ଆଧିପତ୍ୟ ଥିଲା ନିଜର ଜାଗାରେ, ଯେନ୍ତା ଆଜମେର ହେଲା, ଭୋପାଲ ହେଲା, ଇ ଟାଉନ୍ ମାନଙ୍କୁ ସେମାନେ ପୁରା କ୍ୟାପଚର୍ରେ ଥିଲା, ତ ତାଙ୍କୁ କମିଶନରୀ କୁହାଗଲା। ଆଉ ଗୋଟେ ୟୁନିୟନ ଟେରିଟୋରୀ କରାଗଲା। ତ ଇ ଯେନ୍ ଚାରିଟା କ୍ୟାଟେଗୋରୀ ରଖାଗଲା, ଇ ଯେନ୍ ଚାରିଟା କ୍ୟାଟେଗୋରୀକେ ଶାସନ କରବାର୍ ଏତ୍କି ଇଜି ନାଇଁ ଥାଏ। ଆଡମିନିଷ୍ଟ୍ରେଟିଭ ଦୃଷ୍ଟିରୁ ଇ ଜାଗାରେ ଶାସନ କରବାରଟା ବହୁତ ଡିଫିକଲ୍ଟ ହେଇଯାଉଥିଲା। ତ ରାଜ୍ୟମାନକେ ପୁନର୍ଗଠନ, ତାମାନେ ରିସାଇଜିଂ କରବାର୍ ଲାଗି, ଭଲସେ ମ୍ୟାପିଂ କରିକିରି ବନାବାର୍ ଲାଗି ଗୁଟେ କମିଟି ଗଠନ କରାଗଲା, ଯେନ୍ କମିଟିକେ କୁହାଯାଉଥିଲା ଏସ୍ କେ ଧର କମିଟି। ଇଲାହାବାଦ ହାଇକୋର୍ଟର ଗୁଟେ ଜଜ୍କୁ ନେଇକିରି କମିଟି ବନାଗଲା, ତାଙ୍କର ନାଁ ଥିଲା ଏସ୍ କେ ଧର, ସେଥିର୍ଲାଗି ତାକେ ଏସ୍ କେ ଧର କମିଟି କୁହାଗଲା। ଆଉ ଇ କମିଟି 1948ରେ ବନା ହେଲା। 1948ରେ ବନାଲା ପରେ ଇ କମିଟି ଗୁଟେ ସଜେସନ୍ ଦେଲା ଯେ ନାଇଁ, ଏରିଆ ୱାଇଜ୍ ଷ୍ଟେଟ୍ ହେବାର କଥା, ଭାଷା ହିସାବେ, ଲାଙ୍ଗୁଏଜ୍ ହିସାବେ ଷ୍ଟେଟ୍ ନାଇଁ ବନବାର କଥା। ତାର୍ ପରେ ପରେ ଆଉ ଗୁଟେ କମିଟି ବି ହେନ୍ତା କ୍ରିଏଟ୍ କରାଗଲା, ଯାକେ ଜେଭିପି କମିଟି କୁହାଯାଏସି। ଜେଭିପି କମିଟି କାଣା? ଜବାହରଲାଲ ନେହେରୁ, ବଲ୍ଲଭ ଭାଇ ପଟେଲ, ଆଉ ପଟ୍ଟାଭି ସିଦ୍ଧିରମୈୟା, ଇ ତିନ୍ ଲୋକକେ ନେଇକରି ଗୁଟେ କମିଟି ଯେନ୍ଟା କରାଗଲା, ତାକେ ଜେଭିପି କମିଟି କୁହାଯାଏସି। ଇ କମିଟି ବି ସେ ସେମ୍ କଥା ଏକା ସଜେସନ୍ ଦେଲା କି ଭାଷା ୱାଇଜ୍ ଷ୍ଟେଟ୍ ନାଇଁ ହେବାର କଥା, ଆଉ ଏରିଆ ୱାଇଜ୍ ଷ୍ଟେଟ୍ ବନାଯିବାର କଥା। ତ ଇଟାର୍ ପରେ ପରେ କାଣା ହେଲା, ଇ ଯେନ୍ ଆପଣ ଯେନ୍ ଦେଖୁଛନ୍, ଇ ଯେନ୍ ଏରିଆଟା ଥିଲା, ଇ ଏରିଆ ଯେନ୍ ଆପଣ ବ୍ଲୁ କଲର୍ ଏରିଆ ଯେନ୍ ମଦ୍ରାସ ଦେଖୁଛନ୍, ଇ ମଦ୍ରାସରେ କାଣା ହେଲା, 1952ରେ ତାମାନେ ମଦ୍ରାସରେ ଦୁଇ ପ୍ରକାର ଲୋକ୍ ରହୁଥିଲେ। ଉପର ଆଡ଼େ ଯେନ୍ ମାନେ ଥିଲେ, ସେମାନେ ତେଲୁଗୁ ଲାଙ୍ଗୁଏଜ୍ କହୁଥିଲେ, ଆଉ ତଲ ଆଡ଼େ ଯେନ୍ ମାନେ ଥିଲେ, ସେମାନେ ତାମିଲ ଲାଙ୍ଗୁଏଜ୍ କହୁଥିଲେ। ତ ତେଲୁଗୁ ଆଉ ତାମିଲରେ ତାମାନେ ଫରକ୍ ଥିଲା। ତ ଯେନ୍ ମାନେ ତେଲୁଗୁ କହୁଥିଲେ, ସେମାନେ ନିଜକେ ନିଜ୍ ଗୁଟେ ଅଲଗା ଷ୍ଟେଟ୍ ଡିକ୍ଲେୟାର କରବାର୍ ଲାଗି ତାଙ୍କର ଚେଷ୍ଟା ଥିଲା। ତ ସେତେବେଲେ କାଣା ହେଲା, ପେଟୁ ଶ୍ରୀରାମଲୁ ବୋଲି ଜଣେ ଥିଲେ, ଯେ କି ସେନେ ହଙ୍ଗର ଷ୍ଟ୍ରାଇକ୍ କଲେ। ପେଟୁ ଶ୍ରୀରାମଲୁ ହଙ୍ଗର ଷ୍ଟ୍ରାଇକ୍ କରବାର୍ ଦ୍ୱାରା ସେ 56 ଦିନ ତକ୍ ହଙ୍ଗର ଷ୍ଟ୍ରାଇକ୍ରେ ବସଲେ ଆଉ ତାଙ୍କର ଡେଥ୍ ହେଇଗଲା। ଡିସେମ୍ବର 1952ରେ ପେଟୁ ଶ୍ରୀରାମୁଲୁର ଡେଥ୍ ହେଇଗଲା। ଡେଥ୍ ହେଲା ପରେ ସାଉଥ୍ ଇଣ୍ଡିଆରେ ବିଦ୍ରୋହ ଷ୍ଟାର୍ଟ ହେଇଗଲା। ବିଦ୍ରୋହ ଯେତେବେଳେ ଷ୍ଟାର୍ଟ ହେଲା ସାଉଥ୍ ଇଣ୍ଡିଆରେ, ତାକେ ବହୁତ ଲୋକ୍ ସେନେ ହଙ୍ଗର ଷ୍ଟ୍ରାଇକ୍ କରି ବସଲେ, ବହୁତ ଲୋକ୍, ବିଭିନ୍ନ ପ୍ରକାର ବିଦ୍ରୋହ ହେଇ ବସଲା। ତ ଇ ଜିନିଷକେ ଜବାହରଲାଲ ନେହେରୁ ଫେସ୍ ନାଇଁ କରିପାରି, ଆଉ ସେ ତାଙ୍କର ନିଜର ଇମେଜ୍ ବଞ୍ଚାବାର୍ ଲାଗି 1 ଅକ୍ଟୋବର 1953ରେ, 1 ଅକ୍ଟୋବର 1953ରେ ଫାର୍ଷ୍ଟ କରି ଇ ଏରିଆକେ ଗୁଟେ ଅଲଗା ଷ୍ଟେଟ୍ର ମାନ୍ୟତା ଦିଆଗଲା। ଫେର୍ ଆନ୍ଧ୍ରପ୍ରଦେଶ କୁହାଗଲା, ଯେନ୍ଟାକି 1 ଅକ୍ଟୋବର 1953ରେ ଏକ୍ଜିଷ୍ଟେନ୍ସ କଲା, ଯେନ୍ଟାକି ଡିକ୍ଲେୟାର ହେଲା ଆନ୍ଧ୍ରପ୍ରଦେଶ। ତ ଇ ଯେନ୍ ଭାଷା ୱାଇଜ୍ ଷ୍ଟେଟ୍ ଥିଲା, କାଣା ଥିଲା? ଦେଖୁନ୍, ଇ ବମ୍ବେ ଯେନ୍ ଆପଣ ଦେଖୁଛନ୍, ବମ୍ବେର ଏରିଆ ଏତ୍କି ଦୂର ଥିଲା। ଇ ବମ୍ବେର ଉପର ସାଇଡ୍ ଲୋକ୍ ଗୁଜରାତି କହୁଥିଲେ, ତ ଇମାନଙ୍କର ଷ୍ଟେଟ୍ ଅଲଗା ଡିକ୍ଲେୟାର ଥିଲା। ଇନେ ଅଧା ପଞ୍ଜାବୀ କହୁଥିଲେ, ପଞ୍ଜାବ ଲାଗି ଅଲଗା ଷ୍ଟେଟ୍ ଡିକ୍ଲେୟାର କରବାର ଥିଲା। ତ ଏନ୍ତା କରିକିରି ଇତାର ପରେ ପରେ ଲୋକଙ୍କର ତାମାନେ ଭାଷା ହିସାବେ ରାଜ୍ୟ କରବାରଟା ତାମାନେ ଲୋକଙ୍କର ଡିମାଣ୍ଡ ହେଇଗଲା। ତ ଡିମାଣ୍ଡ ହେଲା ପରେ କାଣା ହେଲା, ଗୁଟେ ସୁପ୍ରିମ କୋର୍ଟଙ୍କ ଜଜ୍କୁ ନେଇକିରି ଗୁଟେ କମିଟି ଗଠନ କରାଗଲା, ଆୟୋଗ କରାଗଲା, ଯେନ୍ଟାକି ଫଜଲ ଅଲି ଆୟୋଗ କୁହାଯାଏସି। ଇ ଫଜଲ ଅଲି ଆୟୋଗ କାଣା କଲା, ଇ ବନଲା 1953ରେ ଆଉ ରିପୋର୍ଟ କଲା 1956ରେ ଫଜଲ ଅଲି ଆୟୋଗ। ତ ଇ କହେଲା ଯେ ଲାଙ୍ଗୁଏଜ୍ ୱାଇଜ୍ ଭାଷା ହିସାବେ ରାଜ୍ୟ ବନବାରଟା ବହୁତ ଭଲ୍ ଏ, କିନ୍ତୁ ଏନ୍ତା ନାଇଁ ହେବାର କଥା ଯେ ଯେ ଗୁଜରାତି କହୁଛେ ସେ ଖାଲି ଗୁଜରାତରେ ରହବା, ଅଲଗା ଜାଗାରେ ବସବାସ ନାଇଁ କରିପାରେ, ଯେ ଓଡ଼ିଆ କହୁଛେ ସେ ଓଡ଼ିଶାରେ ବସବାସ କରବା, ଅଲଗା ଜାଗାରେ କରି ନାଇଁ ପାରେ, ଏନ୍ତା ନାଇଁ ହେବା। ସବେ ସବୁ ଜାଗାରେ ରହିପାରବେ, ଲାଙ୍ଗୁଏଜ୍ ୱାଇଜ୍ ଷ୍ଟେଟ୍ ହେଲେ ବି ଯେ ଜଣେ ଓଡ଼ିଶାର ଲୋକ୍ ଯାଇକିରି ବମ୍ବେରେ ରହିପାରବା, ବମ୍ବେର ଲୋକ୍ ଯାଇକିରି ଉତ୍ତରପ୍ରଦେଶରେ ରହିପାରବା, ରାଜସ୍ଥାନର ଲୋକ୍ ଯାଇକିରି ମଧ୍ୟପ୍ରଦେଶରେ ରହିପାରବା, ଏନ୍ତା ହେବାର କଥା ବୋଲିକିରି ତାଙ୍କର ଗୁଟେ ସଜେସନ୍ ରହେଲା। ତ ରାଜ୍ୟ ପୁନର୍ଗଠନ ହେଲା। ରାଜ୍ୟ ପୁନର୍ଗଠନ ହେଲା ପରେ କିନ୍ତୁ ଫଜଲ ଅଲି ଆୟୋଗକେ କିଏ ମାନବା? ଫଜଲ ଅଲି ଆୟୋଗ ତ ଇଣ୍ଡିଆର କନଷ୍ଟିଟ୍ୟୁସନ୍ ନୁହେସେ, ଇଣ୍ଡିଆର ସମ୍ବିଧାନ ନେସେ କି ପାର୍ଲିଆମେଣ୍ଟ ନେସେ କି ସେ କିଛି ନେସେ ଯେ ତାଙ୍କର କଥାକେ ମନାଯିବା। ତ ଇଟାକେ କାଁ କରାଗଲା, ସେଭେନ୍ଥ ଆମେଣ୍ଡମେଣ୍ଟ 1956ରେ ଇଟାକେ ସଂସଦରେ ପାସ୍ କରାଗଲା। ଆର୍ ସଂସଦରେ ପାସ୍ କଲା ପରେ ଇଟା ରୁଲ୍ସ ଲାଗୁ ହେଲା। ସେତେବେଲେ ଇଣ୍ଡିଆର 14ଟା ଷ୍ଟେଟ୍ ହେଲା ଆଉ ଛଅଟା ୟୁନିୟନ ଟେରିଟୋରି ହେଲା। ତ ଏନ୍ତା କରି ରାଜ୍ୟ ପୁନର୍ଗଠନ ହେଇଥିଲା। ଏବେ ଯେନ୍ ଦେଖୁଛନ୍, ବର୍ତ୍ତମାନ 28ଟା ଷ୍ଟେଟ୍ ଅଛେ ଆଉ ନଅଟା ୟୁନିୟନ ଟେରିଟୋରି ଅଛେ। ଧନ୍ୟବାଦ। ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗଲା, ଆପଣମାନେ ଲାଇକ୍ କରବେ, ଆଉ ଆମେ ଏନ୍ତା ଭିଡ଼ିଓ ନେକ୍ସଟ ବହୁତ ଜଲ୍ଦି ଆପଣମାନକେ ଦେମୁ।